ହ୍ୟାଲୋ ଫ୍ରେଣ୍ଡସ୍, ସବକୁ ନମସ୍କାର। ମୁଇଁ ଅଜିତ। କେନ୍ତା ଅଛ ଫ୍ରେଣ୍ଡସ୍? ଆଶା କରୁଛି ସବୁ ଭଲ୍ ଥିବ। ମୁଇଁ ବି ଏକଦମ ଭଲ୍। ଆଉ ଆଜି ଅଛୁ ଏଇଟା ଆମେ ଛତିଶଗଡ଼ ମୁଙ୍ଗଝିର୍ ନ ଅଛୁ। ଆଉ ବରାତି ତ ଯିମୁ, କେନ୍ ଗାଁ ଟିକେ ନାଇଁ ଜାନି। ଆଉ ଆମେ ତ ଆକ୍ଚୁଆଲି କାଲିର ଆଇଲୁ କଠିନଗଡ଼ ବଜାରନୁ, ଚାର୍ ପାଞ୍ଚଟା ଆସିଥିଲୁ। ରାତିରେ 1 ବଜା ତ କଣ୍ଟିନ୍ୟୁ ବଜେଇଛୁ ନା, କଣ୍ଟିନ୍ୟୁ ଖାଲି ଗୋଟେ ଗୀତ ଖାଲି ପଞ୍ଜୁରୀ ଭିତରେ ସାରି ପୁରା କଣ୍ଟିନ୍ୟୁ ଖାଲି 4 ଘଣ୍ଟା ବଜେଇଛୁ, ଜାନଛ କି ନି? 4 ଘଣ୍ଟା ବଜାଲା ପରେ ସରଲା 1 ବଜେ। ତାପରେ ସରଲା ପରେ ଖାଇ ପିଇ କରି ଶୋଇଦେଲୁ। ତାପଛେ ସେଟଅପ୍ ହେଲା, ଆଉ ସେଟଅପ୍ ଲାଗିଛେ। ଆରୁ ଏ ବାଟ ଅଛେ, ଆମର ସେଟଅପ୍ ଅଛେ। ଆର୍ ପିଲାମାନେ ଏବେ ହେଲେ ସବୁ ସେଟଅପ୍ ସବୁ ହେଲେ। ଆର୍ ଆମେ କେତେଟା ଥିଲୁ, ଆମର ଯତୀନ ବଉଆ, ଛନ୍ଦ ସମଧି, ମୁଇଁ ଥିଲୁ, ଆଉ ଆମର ସେ ଜଗଦୀଶ ମାମୁ ଆର୍ ରସିକ, ଚାର୍ ପାଞ୍ଚଟା ଥିଲୁ, ବଜାଲୁ ରାତି ନାଇଁ। ଆଉ ମାମୁ ମାନେ ଏବେ ହେଲେ। ହଁ ମାମୁ, ନମସ୍ତେ। ନମସ୍ତେ। ଆର୍ ଭଲ୍ ତ? ସମସ୍ତେ ଭଲ୍। ଆରୁ ନାସ୍ତା ପାଣି କଲ କି ନି? ହଁ, ନାସ୍ତା ପାଣି ଭଜା ଦେଇଥିଲେ। ଓହୋ। ଦବି କରି ଖାଇଛନ୍ ଆର୍ ସବୁ। ସବୁ ପିଲା ଖାଇଛନ୍। ଗଲେ ଝାଡ଼ା ଯିବେ ସବୁ। ଆଉ କାଣା କହେମି ଫ୍ରେଣ୍ଡ, ଆମରଟା ତ କାଲି କ୍ୟାନସଲ୍ ହେଇଗଲା। ଯେ ଯାହାକେ ଯଦି 2 ତାରିଖ ଯଦି ପ୍ରୋଗ୍ରାମ ଦରକାର ବେଲେ କଣ୍ଟାକ୍ଟ କରନ୍ କନିଷା ମେଲୋଡିକେ। ଆଜି ଏକା କ୍ୟାନସଲ୍ ହେଲା। ଆକ୍ଚୁଆଲି କନିଆର ତାର୍ କେନୁ ଖରାପ ହେଇଗଲା, ବୁଢ଼ା ଦଦା ଖରାପ ହେଇଗଲା ପରେ ଏଥିର୍ ଲାଗି କ୍ୟାନସଲ୍ ହେଇଗଲା ଆଜି ଏକା। ଆମର ତ ଖାଲି କ୍ୟାନସଲ୍ ଖାଲି ହେଇଯାଇଛେ ଭାଇ। ପହଲାରେ ଏନ୍ତା ଅଛି ଗୀତ୍ ଦେଖନ୍, ଆଉ ବ୍ଲଗ୍ କେତେ ବି ଏକା ଅପଲୋଡ୍ କରିଦେବି ନା ଯେ। ଆଉ 2 ତାରିଖ ଯଦି ଯାହାକେ ଯଦି ବଜା ଦରକାର ବେଲେ ଥନିଷାକେ ଜଲଦି ଫୋନ୍ କରନ୍ ଆର୍ କଣ୍ଟାକ୍ଟ କରନ୍, ହେଲା। ଆର୍ ଆମର୍ ପ୍ଲେୟର୍ ମାନେ ତ ନି ନାଇଁ ଲଗେ, ସବୁ କେନେ କେନେ ବୁଲୁଛନ୍। ଆର୍ ଆମର୍ କ୍ରିଷ୍ଣା ଭାଇ ତାସା କସୁଛନ୍, କାଣା କହେବେ ସେ ତାକର୍ ବିଷୟନେ ଟିକେ ପତରାମା। ହ୍ୟାଲୋ ଫ୍ରେଣ୍ଡ, ସବକେ ନମସ୍କାର। ଆରୁ ଇଟା ମୁଇଁ ତାସା କସୁଛନ୍। କେନ୍ ଗାଁ ଅଛୁ ତ ନାଇଁ ଜାନେ। ଜାନଲେ ତ। ମୁଙ୍ଗଝର। ହାଁ? ମୁଙ୍ଗଝର। ହଁ, ମୁଙ୍ଗଝର ନେ ଅଛୁ। ଆରୁ ଆଜି ପୁରା ଫୁଲ୍ ଧମାକା ହେବା, ପୁରା ମସ୍ତ ଲାଗବା। ଆସ। ଆର୍ କାଣା କହେବି, ତାସା କସୁଛେଁ ଆଜି। ତାସା କସୁଛେଁ, ଘଣ୍ଟେ ଖେଲନା ନି ଖୁଲବାର ନା। ଆରୁ ଆମର ପୁସ୍ତମ ଭାଇ ଅଛେ, କାଣା କହେବୁ କାଲିର ରାତି ନା? କାଲିର ବରାତ ଗୁଟେ ସଡ଼େଇ ଦେଇଛନ୍ ରାତି 2 ବଜା। ଯେ ଆର୍ ଦିନେ ହେଲେ ହେବୁ କି ନି? ଆର୍ ଅଛି ବାରି ଯୋଟାରେ। ଏ ବା। କାଲି ଆକ୍ଚୁଆଲି ଆଜି ହେତ୍କି ଅସୁବିଧା ନି ହେଲା ଯେ, ଆମର ଗାଡ଼ି ବି ଆଇଲା ନା। ସବୁ ପିଲା ବି ଆସଲେ ନା କାଲି। ଭଲ୍ ଲାଗଲା କାଲି ବି ରାତି, ଭଲ୍ ଲାଗଲା। କାଲି ନାଚା ଡାକା କିଛି ନି ନା, ଖାଲି ଗଣସୁ ଥିବାଟା ନା, 60 ଲୋକ୍ ଗଣସଲେ। ଠିକ୍ ଅଛେ ଫ୍ରେଣ୍ଡ। ଆରୁ ଆମର ଯତୀନ ବାବା ଦୁଇ ପଦ୍ କହେବା, କାଲି କ୍ୟାସିଓ ବଜେଇଥିଲେ କଣ୍ଟିନ୍ୟୁ, କାଣା କହୁ କହ। ମୁଇଁ ଆର୍ କାଣା କହେବି ଗାଇସ୍, ମୁଇଁ ତ ନାଟ ବଜେଇ ଯାଇଥିଲି, ମୁସଲିମ ଥିଲି, କାଣା କହେବି କା? ଯତୀନ ବାବା ତ ନାଟ ବଜେଇଥିଲେ 2 ଦିନ। ଆର୍ ମାମୁ ବି ଯାଇଥିଲା ଏନ୍ତା ଲାଗ୍ସି ନା କି ନି ମାମୁ? କୋଉଠି? ନାଟ ବଜେଇଥିଲ କେ? ନାଇଁ। ଘରେ ଥିଲ? ଘରେ ଥିଲି। ସବୁ ଲୋକ୍ ଘରେ ଥିଲେ। ଆର୍ ପିଲାମାନେ ତ ନେଇ ନା। ଗୁରୁପତିକେ ଫୋନ୍ କରିଥିଲା। ଠିକ୍ ଅଛେ ଫ୍ରେଣ୍ଡସ୍, ମିଲମା ଗୋଟେ ନେକ୍ସଟ ବ୍ଲଗରେ। ଏଟାକେ ଆଜି ଏକା ଅପଲୋଡ କରିଦେଉଛେ। ବେଲେ ଯେହେତୁ ଯାହାକେ ଯଦି 2 ତାରିଖ ଯଦି ପ୍ରୋଗ୍ରାମ ଦରକାର ବେଲେ କଣ୍ଟାକ୍ଟ କରନ୍। ଆମର ମାଲିକର ନମ୍ବର ହେଲା 9937594967। କଣ୍ଟାକ୍ଟ କରନ୍ ହେଲା ଆମର ମାଲିକର ନମ୍ବର ଥି। ଯାହାକେ 2 ତାରିଖ ଯଦି ପ୍ରୋଗ୍ରାମ ଦରକାର ବେଲେ କଣ୍ଟାକ୍ଟ କରନ୍। ଆଗେ ବି ଯାହାକେ ଯଦି ପ୍ରୋଗ୍ରାମ ଦରକାର ବେଲେ କଣ୍ଟାକ୍ଟ କରନ୍ ମାଲିକକେ, ହେଲା। ଆରୁ ଯେ ଯଦି ମୋର୍ ସାଙ୍ଗେ ଯଦି କଥା ହେବାର ଅଛେ ବେଲେ ଇନଷ୍ଟାରେ ମେସେଜ କରନ୍, ଆର୍ ଯତୀନ ସାଙ୍ଗେ କଥା ହେବାର ଅଛେ ବେଲେ ଯତୀନର ଆଇଡି ନେ ମେସେଜ କରନ୍। ଆଉ ମାମୁ ସାଙ୍ଗେ କଥା ହେବାର ଅଛେ ବେଲେ ମୋକେ କହନ୍, ମୁଇଁ କଥା କରାବି, ହେଲା। ମାମୁ ଯଦି ବି କୃଷ୍ଣା ସାଗର, କୃଷ୍ଣା ସାଗର, ତାକର ଆଇଡି ହେଲା କୃଷ୍ଣା ସାଗର। ସେ ଯଦି ରିପ୍ଲାଏ ଯଦି ନି ଦେଲେ ମୁଇଁ ଦେଇଦେବି, ହେଲା। ମୁଇଁ ବେଲେ ମକେ କହ, ତାପରେ ମୁଇଁ ଦେଇଦେବି। ଆରୁ ମୋର୍ ବୁବାଟାକେ ବି ଯତୀନ କାଣା ନୁ ତାର୍ ଆଇଡି ନେ ବି ମେସେଜ କର, ହେଲା। ଜେକେନ୍ କିଙ୍ଗ ହେଲା ନା? ଠିକ୍ ଅଛେ ଫ୍ରେଣ୍ଡସ୍, ମେସେଜ କରନ୍ ଲୋକ୍ ମାନକେ। ମୋର୍ ତ ଚେହେରା ଟିକେ ଡାଉନ୍ ହେଇଛେ, ଯେହେତୁ ରାତି ନେ ଟିକେ କଣ୍ଟିନ୍ୟୁ ବଜା ବାଡ଼େ ଜାନୁଛ, ଗୋଟେ ପ୍ୟାଟର୍ନ ବଜଉଥିବାଟା ନି କହନା ସେଟା। ଗୋଟେ ଗୀତ୍ ବଜି ବଜି ବୋର୍ ଲାଗିଗଲା। ଭଲେ ଜଲଦି ସରଲା, 1-2 ବଜେ ସରଲା ବୋଲିକରି। ଠିକ୍ ଅଛେ ଫ୍ରେଣ୍ଡସ୍, ମିଲମା ଆଉ ଗୋଟେ ନେକ୍ସଟ ଭ୍ଲଗ୍‌ରେ। ରଖୁଛେଁ।